ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍ କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ ଆର୍ ସବୁ ଲୋକ୍ ଖୁସି ନେ ଥିବ ଆଉ ସବୁ ଲୋକ୍ ଭଲ୍ ନେ ଥିବ। ତ କାଣା କହେମି ଆଜି, ତ ଆଜି ହଉଛେ ମହାଶିବରାତ୍ରି। ତ ସବକେ ହାପି ମହାଶିବରାତ୍ରି, ଆଉ ସମସ୍ତଙ୍କେ ମହାଶିବ ପ୍ରଭୁ ଭଲ୍ ନେ ରଖନ୍ ଆଉ ସବୁ ଲୋକକେ ଖୁସି ନେ ରଖନ୍। ତ ଆଜିକା ମହାଶିବରାତ୍ରି, ତ ଆମେ ମନ୍ଦିର୍ ଯାଇ ନି ପାରି, ଏନ୍ତା ପ୍ରୋବ୍ଲେମ୍ ଗୁଟେ ହେଲା। ତ ମନିକେ ଭଲ୍ ନାଇଁ ଲାଗ୍ବା, ସେଥିର୍ଲାଗି ଆମେ ନାଇଁ ଯାଇପାରି, ବୋଲେ ଶିବ ମନ୍ଦିର୍ ନାଇଁ ଯାଇପାରି, ପୂଜା ନାଇଁ କରିପାରି। ହେଲେ ମନ୍ ଭିତରେ କହିଦେଲୁ ନା କି ହେ ଭଗବାନ, ଆମେ ନାଇଁ ଯାଇପାରି ଏନ୍ତା ସେନ୍ତା ବୋଲିକିନା। ତ ଚାଲ ଦେଖାମି ଆଜି ଡେଲି ବ୍ଲଗ୍ ନେ କାଣା କାଣା କରୁଛେଁ, କାଣା କାଣା ନାଇଁ। ତ ଇଟା ଦେଖୁଥିବ, ଇଟା ସକାଲ ସକାଲ ଉଠଲି ଆର୍ ଇଟା ମୁଇଁ ଆନି ଯାଇଥିଲି ଆମର ମନି ଲାଗି। ତାକେ ଭଲ୍ ନାଇଁ ଲାଗ୍ବାର୍, ମେଡିସିନ୍ ଖାଉଛେ, ସେଥିର୍ଲାଗି ଇଟା ଆନି ଯାଇଥିଲି। ତ ଚାଲ ଦେଖାମି ମନି କାଣା କରୁଛେ ଯେ। ତ ଇଆଡ଼େ ଦେଖୁଥିବ, ମନି ଆମର ଚା ବନଉଛେ। ତ ହାଇ କରିଦିଅ। ଚା ବନଉଛେ। ତ ଆଜ୍ ଇ ବାବୁକେ ଇଞ୍ଜେକ୍ସନ୍ ଦେବା ଲାଗି ଡକ୍ଟରକେ ଡକା ହେଇଛେ, ଦେଖମା କେନ୍ତା ଲାଗ୍ବା ତୋକେ ଆଜ୍, କେନ୍ତା ଲାଗୁଛେ ତୋକେ କହ। ଇଞ୍ଜେକ୍ସନ୍ ଦି ହେବୁ ଯେ ଆଜି, ଆରେ ଇଞ୍ଜେକ୍ସନ୍ ଦି ହେଇଯିବୁ ଯେ, ଆରେ ଭକୁଆ। ଖୁବ୍ ଚାବୁର ହେଇଯାଉଛେ, ସେଥିର୍ଲାଗି ତାକେ ଇଞ୍ଜେକ୍ସନ୍ ମାରିଦମୁ। ଦେଖୁଛ, ଦେଖୁଛ, କେନ୍ତା ହଉଛେ ଯେ। ତ ଚାଲ, ମୁଇଁ ଜିନିଷଟେ ଦେଖାମି ତମକେ। କାଁ ହେଲା କହ? ଭିଡ଼ିଓ ନାଇଁ ଅଫ୍ କରେ, ଡେଲି ବ୍ଲଗ୍ ଚାଲୁଛେ ପରେ। ରୁକ, ମୁଇଁ ଏଇଟା ଦେଖେଇ ଦଉଛେ। ତ ଚାଲ ଦେଖାମି। ତ ଫାଇନାଲି ଦେଖୁଥିବ, ଏଇଟା ମୁଇଁ ଆନଲି ଶନିବାର ବଜାରନୁ। ତ ମସ୍ତ ଦିଶୁଛେ ଏଇ ଗୋଲାପ ଫୁଲ ଗଛ। ଆଉ ତମେ କେନ୍ତା ଦିଶୁଛେ କମେଣ୍ଟ କରବ। ହଁ, ତ ଠିକ୍ ଅଛେ, ଆମେ ଚା ପିଇ ଯାଉଛୁ, ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛି ଦେଖମା। ତ ଫାଇନାଲି ଦେଖୁଥିବ, ଏଇଟା ଆମର ମନି ହେଦେ ଚା ଆନଲେ ଆରୁ ତାର ସାଙ୍ଗେ ବ୍ରେଡ୍, ଆଉ ଏଇଟା ତ ସିଙ୍ଗଡ଼ା ଆରୁ ଭଜିଆ ଆନି ଦେଇଛେଁ। ତ ଏବେ ଖାଇବା। ଦେଖୁଥିବ ମା ସେଠି ଟିକେ ତାକେ ସେମାନେ ଦେହ ଭଲ୍ ନାଇଁ ନା, ଦେଖୁଥିବ କେନ୍ତା ଶୁଖି ଗଲା ଗାଲ୍ ମାନେ। କେତେ ଫୁଲ୍ କେତେ ଖାଇସି, ଖାଲି ଥାଲି ଥାଲି ଖାଇସି, ହେଲେ ଶୁଖିଗଲା ଦେଖୁଥିବ ପୁରା। ଥାଲି ଥାଲି ନାଇଁ ଖା। ତ ଏଇଟା ଦେଖୁଥିବ ଚା ଆନିଛେ, ଏବେ ଚା ସଙ୍ଗେ ଖାଇମୁ। ଆଉ ଦେଖୁଥିବ, ଆଜ୍ ମନ ଦୁଃଖ କରିଛେ, ଶିବରାତ୍ରି ବୋଲେ ଶିବ ମନ୍ଦିର ନାଇଁ ଯାଇ ପାରିଛେ। ଏଟା କାଣା କହେମି ତା? ଯିମା, ଶିବରାତ୍ରି ଦେଖି ବି ଯିମା ବୋଲୁଥିଲି ଟିଟଲାଗଡ଼, ହେଟା ବି କ୍ୟାନସଲ୍ ହେଇଗଲା ପ୍ଲାନ୍। କାଏଁ ମୋର୍ ସାଲାରୀ ବି ଟିକେ ଲେଟ୍ ହେଇଗଲା। ଆଉ ଚାଲ ଖ ଏନ୍ତା ହେଲେ। ଖ। ତମେ ଖ ଆଗେ। ତମେ ଖ, ତମେ ଭୋକେ ହଉଛ, ମେଡିସିନ୍ ଖାଅ। ଦେଖୁଥିବ ମା ଏଇଟା ଚା ଖାଉଛେ। ରୁକ, ମୁଇଁ ବି ଖାଇଦେସି। ହଁ। ସେ ଖାଇବା ଏବେ। ତ ଆମେ ଚା ପିଇସୁଁ। ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରହ, ବ୍ଲଗ୍ ଭଲ୍ ଲାଗୁଛେ ଲାଇକ୍, ସେୟାର, କମେଣ୍ଟ କରୁଥ। ଚାଲ। ତ ଫାଇନାଲି ମୁଇଁ ଯାଇଥିଲି ମାଲିଗୁଡ଼ା। ତ ମାଲିଗୁଡ଼ାନୁ ପଲେଇ ଆସିଲି। ସେନେ ମୋର୍ ସାଙ୍ଗ ଗୋଟେ ଫୋନ୍ କଲା, ତ ଏନ୍ତା ତାର୍ ଘରର୍ ଲାଇନ୍ ନି ଆସୁଥିଲେ, ହେଟାକେ ଗଲି ଆର୍ ବନେଇଦେଲି। ତ ସେଟା ତ ଦେଖି ନି ପାରିଲି, କାଏଁ ନା ମାକଡ଼ି ଫୋନ୍ ରଖିଥିଲା, ତାର୍ ଫୋନ୍ ଧରିକି ଯାଇଥିଲି। ତ ଇଆଡ଼କେ ଦେଖୁଥିବ, ଏଇ ମାକଡ଼ିକେ ବ୍ଲଗ୍ ବନାବୁ, ଡେଲି ବ୍ଲଗ୍, କାଣା କାଣା ରାନ୍ଧବୁ, କାଣା କାଣା ନାଇଁ। ରାନ୍ଧୁଥିଲି। ଏ ବ୍ଲଗ୍ ଭିଡ଼ିଓ କରବା ତେ କାଣା ଅଛି, ଭଏସ୍ ଓଭର ତ ମୁଇଁ ଦେଖିଛି। ଘରେ ସବୁ ଲୋକ୍ ଥିଲେ, ଫେର୍ ଇଆଡ଼େ ରନ୍ଧା ରନ୍ଧି କଲା ବେଳକେ ହେଲ୍ପ କରବାର ଲୋକ୍ କିଏ ନି ଥିଲେ, ଏକଲା କେତେ କାମ କରିଥିବି? ବାହାନା, ବାହାନା, ଏଟା ବାହାନା। ଘରର ଲୋକର ସାଙ୍ଗେ କଥା ହଉଛି, ଭିଡ଼ିଓ କଲ୍ କରିଛୁ ନା, ଆଉ ବ୍ଲଗ୍ ବନାବି ନାଇଁ। ତ ଇଥର ଆମରଟା ବୋଲେ କାଣା ହେଲା କି ଡେଲି ବ୍ଲଗ୍ ଆସବା, ବୋଲେ ଆମେ ଏତ୍କି ବୋଲେ ବ୍ଲଗ୍ ବନେଇ ନାଇଁ ପାରୁଥିର୍। କେତେ ଦିନ ପୁରା ଟେନସନ୍ ନେ ଥିଲି, ତ ବ୍ଲଗ୍ ମୁଇଁ ଭଲସେ ଅପଲୋଡ଼ କରି ନାଇଁ ପାରୁଥି, କି ବନାବାର ରିଲ୍ସ ବି ନାଇଁ ବନେଇ ପାରବାର୍। ଦୁଇ ଆଡ଼କେ ଡାଉନ୍ ଚାଲିଛେ, ଇନଷ୍ଟା ନେ ବି ୟୁଟ୍ୟୁବ୍ ନେ, ତ ଟିକେ ସପୋର୍ଟ କର। ଆଉ କାଣା କହେମି ତା, ଏନ୍ତା ସପୋର୍ଟ କର, ଆଉ ଆମକେ ବି ଭିଡ଼ିଓ ବନାବା ବି ଭଲ୍ ଲାଗ୍ବା। ତ ଏବେ ଡେଲି ବ୍ଲଗ୍ ଆସବା, ଦେଖମା ଆଗକେ କାଣା ଅଛେ, ବ୍ଲଗ୍ ନେ କଣ୍ଟିନ୍ୟୁ ରହ। ମୁଇଁ ଯାଉଛେଁ ଗାଧି, ଗାଧି ସାରିଲେ କାଣା ଅଛେ ଦେଖ। ତ ଫାଇନାଲି ମୁଇଁ ଗାଧି ଗୁଧା କିନା ଆସ୍ଲି। ଆଉ କାଣା କହେମି, ଜ୍ୟାକ୍କେ ବି ଗଧେଇଦେଲି, କାଏଁ ଯେ ତାକେ ଇଞ୍ଜେକ୍ସନ୍ ଦେବେ। ତ ଇଞ୍ଜେକ୍ସନ୍ ଦେବେ, ଆଜି ସନ୍ଧ୍ୟା ଆଡ଼କେ ଦେବେ ତାକେ। ତ ଇଆଡ଼କେ ଆମର୍ ମାକଡ଼ି ବି ଶୁଇ ଦେଇଛେ, କାମ୍ କୁମା କରି ସାରିକିନା। ମୁଇଁ ବି ଟିକେ ରେଷ୍ଟ କରସି, ସନ୍ଧ୍ୟା କାଣା କାଣା କରୁଛୁ ସବୁ ଦେଖାମି। ବ୍ଲଗ୍ ନେ କଣ୍ଟିନ୍ୟୁ ରହ, ବ୍ଲଗ୍ ଭଲ୍ ଲାଗୁଛେ ବୋଲେ ଲାଇକ୍ ଟେ କରୁଥ ଆଉ ସବସ୍କ୍ରାଇବ୍ ଜରୁର କରୁଥ। ଚାଲ ଆଗକେ ଦେଖମା କାଣା ହଉଛି। ତ ଫାଇନାଲି ମୁଇଁ ଉଠଲି ଆର୍ ଫ୍ରେଶ୍ ପତର୍ ହେଇଗଲି। ତ ଏଛନକା ଯିବି ମୁଇଁ ବୃନ୍ଦାର ଘରକେ। ତ ସେନୁ ଗୁଟେ କାମ୍ ଅଛେ ଇଲେକ୍ଟ୍ରିରଟା, ସେଟା କାମ୍ ସରେଇକିନା ଫେର୍ ଆଇମି। ଆସ୍ଲେ ଆମର୍ ଜ୍ୟାକ୍କେ ଇଞ୍ଜେକ୍ସନ୍ ଦେବାର୍ ଅଛେ, ସେ ଲୋକକେ ଧରି ଆନିବି, ସିଆଡ଼ୁ ଇଞ୍ଜେକ୍ସନ୍ ଦେମା। ତାପରେ ଆର୍ କାଣା କରମି ଦେଖାମି। ତ ଏବେ ମୁଇଁ ଯାଉଛେ କୁଣାମାଲ, ଚାଲ ସେନାକେ ଯାଇକିନା ପହଞ୍ଚିକିନା ଦେଖୁଛେ ଆଗକେ କାଣା ହଉଛେ। ତ ଫାଇନାଲି ମୁଇଁ କାମ କୁମା ସାରିକିନା ପଲେଇ ଆଇଲି ବୃନ୍ଦା ଘରନୁ। ତ ସେନା କାମ ବେଲେ ଗଲାକେ ଷ୍ଟାର୍ଟ କଲୁ, ଆର୍ ପଛକେ ଇଟା କରି ନି ହେଇ ପାରଲା ନା, ଭିଡ଼ିଓ କରି ନି ହେଇ ପାରଲି ନା, ତ ହେଥିର୍ଲାଗି ଘରକେ ପଲେଇ ଆଇଲି। ତ ଇଆଡ଼କେ ଦେଖୁଥିବ, ତମର ମାଖଡ଼ିକେ ଚକୋଲେଟ୍ ଗୁଟେ ଆନି ଦେଇଛେଁ, ଧର। ଇଟା ଗୁଟେ ଦେଖୁଛ ମାଖଡ଼ି, ଇଟା ଗୁଟେ ମାଖଡ଼। ହଁ। ତ ଚାଲ ଭ୍ଲଗ୍ ନୁ କଣ୍ଟିନ୍ୟୁ, ଆଗକେ କାଣା ହଉଛେ ଦେଖ। ତ ଫାଇନାଲି ମୁଇଁ ଖାଇ ସାରଲି, ଆର୍ ଏବେ ଆମର ଜ୍ୟାକ୍ କେ ଖାନା ଦଉଛୁଁ। ତ ତାକେ ଇଞ୍ଜେକ୍ସନ୍ ଦେଲୁ ଏଛନକା, ଯେନ୍ କାନ୍ଦଲା ଯେ ନି କହନ, ପୁରା ଇଞ୍ଜେକ୍ସନ୍ ଦେଇଦେଲୁ। ତ ଇଆଡ଼କେ ଆମର ଜ୍ୟାକ୍ ର ମମ୍ମି ଜି, ଏଟା ଆମର ଜ୍ୟାକ୍ ର ମମ୍ମି ଜି, ଜ୍ୟାକ୍ କେ ଖାନା ଦଉଛନ୍ ଏଟା। ତ ଏଟା ଜ୍ୟାକ୍ କହୁଛେ, ଆର୍ ଆମେ ବି ଏଟା ବସିଛୁଁ, ଜ୍ୟାକ୍ କେ ଖାନା ଦଉଛୁଁ। ଆର୍ ପାନି ପୁନା ଟିକେ ଦେଇକିନା ଏବେ ଖାନା ଖାଇ ସାରଲେ ତାକେ ବୁଲେଇ ନେମୁ ଆର୍ ତାକେ ରେଷ୍ଟ କରାମୁ, ଆର୍ ଆମେ ବି ରେଷ୍ଟ କରମୁ, ରିଲ୍ ଫିଲ୍ ଟିକେ ବନାମୁ ଆର୍ କାଣା। ତ ଚାଲ ଭ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ କାଣା। ତ ଫାଇନାଲି ମୁଇଁ ଜ୍ୟାକ୍ କେ ବୁଲେଇ ଆନଲି, ରେଷ୍ଟ କରେଇଦେଲି। ସେ ତ ଖାନା ଟିକେ ଖାଇ ନାଇଁ ପାରଲା। ତ କାଣା କହେମି, ଇଞ୍ଜେକ୍ସନ୍ ମାରିଦେଲା, ସେ ଖାନା ବି ଟିକେ ଖାଇ ନାଇଁ ପାରଲା। ଆଉ କାଣା କହେମି, ତ ଏବେ ରେଷ୍ଟ କରମୁ ଟିକେ, ରିଲ୍ ଫିଲ୍ ଟିକେ ବନାମୁ। ତ ଇଆଡ଼କେ ଦେଖୁଥ, ମାଖଡ଼ି ଫ୍ରେଶ୍ ପତର ହେଇକିନା, ଧୋଇକିନା ମାଜିକିନା ଫ୍ରେଶ୍ ପତର ହେଇକିନା ଆସିଲାନ। ତ ଦେଖୁଥ, ଫେସିଆଲ୍ ର କମାଲ, ଫେସିଆଲ୍ କରି ହେଇଛେ, ଆର୍ ମୁଇଁ ଚିକ୍ ଚିକି ଯାଉଛି। ତ ଆଜିର ଭ୍ଲଗ୍ ଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବ, ଆର୍ ସବସ୍କ୍ରାଇବ୍ ତ ଜରୁର କରିଦେବ, ଆର୍ ଯେ ଯେ ନୂଆ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରିଦେବ। ତ ଆଜିର ଲାଗି ଏତ୍କି, bye bye, good night, see you.